ଖେତ୍କେ ପଲେଇ ଆଇଲୁନ। ମୋର୍ ବୁଆ କହେଲା କି ଆବୋ ରେ ବାବୁ, ଝୁରି ହିଟାମା ବଏଲା। ବଏଲେ ମୁଇଁ ପୁରା ଉସତ୍ ହେଇ ପଉଛେଁ, କେନ୍ଦିନି କେତେ ଉସତ୍, କେନ୍ଦିନି କେତେ ଉସତ୍ ହେଇକରି ଏଇଛେଁ ପୁରା। ଦେଖମା, ଝୁରି କେତେ ଲାଗିଥିବେ, କେତେ ନାଇଁ। ଲାଗବାର୍ ତ ଲାଗିଥିବେ, କାଁ ହେଲା ବଏଲେ ସକାଲେ ବି, ସକାଲେ ନାଇଁ ସାରିଲାନ ଥରେ, ବଏଲେ ସକାଲେ ବଏଲେ 5 ବଜେ ନ ହେଇକରି ନାଇଁ ସାରିଲାନ ଥରେ ଝୁରି। କେଜି 2, 3, 4, 2, 3, ହଁ, 4 କେଜି ପାଖାପାଖି ହେଇଯିବା, ହେତ୍କି ନାଇଁ ସାରିଲାନ। ତ ଏଛେନ୍ ବି ଲାଗିଥିବେ ଝୁରି। ତ ଦେଖୁଁ ଆଗକେ। ଖେତ୍କେ କେତେ ପାଏନ୍ ବର୍ଷୁଛେ, ଦେଖି ପାରୁଥିବ ଇଆଡ଼େ। ପୁରା ବହୁତ ବର୍ଷା ହଉଛେ, ଫେର୍ ବି ଇଟା ଆସିଛୁଁ। ମୋର୍ ବୁଆ ତ 5 ବଜେନୁ ଉଠିକରି ପଲେଇ ଆଇଲାନ ଝୁରି। କିଏ? ଝୁରି ହିଟେଇ। ଇଟା ମୋର୍ ବୁଆ, ଇଟା ରେନି କୋଟ୍ କୁଟା ପିନ୍ଧି ପୁନ୍ଧା କରି। କାଁ ନାଇଁ, ଗାଡ଼ି ଟିକେ। ଗାଡ଼ି ଦେଇଛେଁ। ଝୁରି ଯେତ୍କି ଲାଗିଛେ ତାନୁ ଡବଲ୍ କେଚଡ଼ା ଝଗଡ଼ା। ନାଇଁ ଗୋ, କେଚଡ଼ା ଝଗଡ଼ା। ସ୍କୁଟି ନି ଗଲେ। ହେନା କାଁ ଛାନୁଛୁ? ଫିରି ଯିବେ ସବୁ। ଗୁଟେ ଗୁଟେ ଯାହା। ଇଟା କାଏଁ ଝୁରି ଗୋ? ଇଟା? ବଏଁରି ହେଟା। ବଏଁରି ପିଲ୍ ମାନେ ଏଇଟା। ଏନ୍ତା କେଁ? ଝୁରି ତ ବହୁତ ଲାଗିଛେ, ଲେକିନ୍ କେଚଡ଼ା ଝଗଡ଼ା ବି ତାର୍ ସାଙ୍ଗେ ଗୁଟେ ଲାଗିଛେ। କେତେ ବେଳକେ ସରବା ଯେ କିଏ ଜାନେ। ଇଆଡ଼େ ବର୍ଷା ଯେ ଶେଷେ ଦିନ ହଉଛେ। ଦେଖି ପାରୁଥିବ, ପାଏନ୍ କେନ୍ତା ବର୍ଷୁଛେ। ପୁରା ଶେଷେ ଦିନ ପାଏନ୍ ବର୍ଷା ହଉଛେ, ପୁରା ବୃଷ୍ଟିପାତ ଛାଡ଼ି ହଉଛେ ବର୍ଷା ହକେ ବି। ଇଆଡ଼େ ଇ ଛୋଟ କୁରିଆରେ ଆମେ ଇଟା ଲୁକିଛୁଁ, ମୋର୍ ବୁଆ ଆର୍ ମୁଇଁ ଆର୍ ଝୁରି ବାଛୁଛୁଁ, ଇଟା ଦେଖି ପାରୁଥିବ। କଥା ହେମି, ପାନି କେନ। ଇ ମାସେ ଇଟା ଝୁରି ଖାଇବାଟା ଗୁଟେ ଅଲଗା ମଜା, ଜାନଛ କେନି? ତାର୍ ମାନେ ପୁରା ଚିନ୍ତା ଟେନସନ୍ ନାଇନ, ତୁନ୍ ଖଞ୍ଜା ନି ପଡ଼େ କିଛି ନି, ଝୁରି ରାନ୍ଧଲ, ଖାଇଲ। କଙ୍କରା ପଟେ ଲାଗିଛେ, ଦେଖି ପାରୁଥିବ। କଙ୍କରା ବି ବହୁତ ଲାଗିଛନ୍। ଇଟା କେତେରେ କଙ୍କରା ଅଛନ୍ ଗୋ? ଗଦା ହେଇଛନ୍ କଙ୍କରା। ଝୁରି ତ ବହୁତ ଲାଗିଛନ୍, ବାକି ତାର୍ନୁ ଡବଲ୍ କେଚଡ଼ା ଝଗଡ଼ା ଲାଗିଛେ। ମରି ଯାଇଛେ କେଁ ଅଛେ। ମୋର୍ ବୁଆ ଇଟା ଆଏଲାନ 5 ବଜେନୁ, 5 ବଜେନୁ ଆଏଲୁ ନାଇଁ ଗୋ ବା? 5 ବଜେନୁ ଆଇଛେ, ଆର୍ ମତେ ଡାକିନି କିଛି ନି, ପଲେଇଛେ ତାର୍ ସୁଖେ। ସକାଲୁ ଫେର୍ କେତେ ଏତ୍କି ଇଟା ଲାଗିଥିଲା କେଁ, ଯେତେ ଲାଗିଛି? ପାଏନ୍ ଦେଖି ପାରୁଥିବ, ପୁରା କେଦିନି କେତେ ପାଏନ୍ ଅଛି। ବର୍ଷା ତ ଲାଗାତାର ଇଟା ପୁରା ହଉଛି, ହଉଛି, କାଲୁ ହେଲା ଇଟା, କେଦିନି କେତେ ବୃଷ୍ଟିପାତ ଛାଡ଼ି ଯାଉଛି ବେଲେ ପାଏନ୍ ଦେଖି ପାରୁଥିବ, ଧାନ୍ ବି ବାହାରି ବସଲାନ। ବଉଁଶ୍ ବୁଟା ଭିତରେ ମୁଷୁଡ଼ା ମୁଷୁଡ଼ା କରି ପଲେଇ ଆସ୍ଲିନ। ଇହାକୁନୁ ସେ ଘେଇନ ଖେଲା ହେଇଥିଲା ମଶାରୀ ତ ଦେଖବାର୍ କେ, କେତରେ ଲାଗିଛେ କି କେନ୍ତା ଅଛି। ମାତ୍ର ଅଧା ଘଣ୍ଟା ହେଇଥିବା, ମାତ୍ର ଅଧା ଘଣ୍ଟା ହେଇଥିବା, ଦେଖି ପାରୁଥିବ କେତେ ଝୁରି ଲାଗିଗଲେନ, କେତେ ଝୁରି ଲାଗିଗଲେନ ଦେଖି ପାରୁଥିବ। ଯଦି ଖେଲି ଦେଇଛ ବେଲବୁଡ଼ାକେ ଆରୁ ତମେ ନେଇଛ 4-5 ଘଣ୍ଟା ପରେ ବେଲେ ନେଇ ନି ପାରନ ଝୁରି, ଅଜସ୍ର ଲାଗିଯିବେ। ଦେଖି ପାରୁଥିବ, ଇଟା ପାର୍ସଲ ଅଛି, ବେଲେ ଅଲଗା ଗାଁକେ ନେଇ ଦଉଛେଁ ଭାଙ୍ଗମୁଡ଼ାକେ, ମୋର୍ ମାଉସୀ ଘରକେ ଗୁଟେ ଆଉ ମୋର୍ ଭାଞ୍ଜି ଘରକେ ଗୁଟେ। ତ ଝୁରି ବଟା ବୁଟି, ଝୁରି ବଛା ବୁଛି ସବୁ ସରିଗଲା। ତ ଏଛେନ୍ ଯିମା ଭାଙ୍ଗମୁଡ଼ା ଗାଁ। ଭାଙ୍ଗମୁଡ଼ା ଗାଁକେ ଦେଖୁଛ, ଝୁରି ଇହାଦିନ ପାର୍ସଲ ନେଇ ଦେବାର ଅଛେ। ଇ ଝୁରି ଇହାଦିନ ପାର୍ସଲ ନେଇ ଦେବାର ଅଛେ। ଦୁଇଟା ପାର୍ସଲ କରାହେଇଛେ, ଯେନ୍ଟା କି ମୋର୍ ଭାଞ୍ଜି ଘରକେ ଗୁଟେ ଆରୁ ମୋର୍ ମାଉସୀ ଘରକେ ଗୁଟେ ଯିବା ଇଟା। ଆଉ ଇ ମାସେ, ଇ ସିଜନରେ ଯଦି ଖେତ୍ ଖଲାକେ ଯଦି ଆସୁଛ କି କିଏ ବେଲେ ପୁରା ଏନ୍ କରି ଚାଲବ, ଦେଖି ଚାହିଁ କରି ଚାଲବ। ସାପ୍ କଟିଆ ବି ଥିସନ୍ ଆର୍ ଇହାଦିନ ଇଟା ପାଏନ୍ ସବୁ କାଦୁଅ ହେଇଥିସି କିନି, ପାଏନ୍ ବର୍ଷି ଥିସି। ବେଲେ ଯଦି ଚପଲ ପିନ୍ଧୁଛ, ଛେଞ୍ଜା ଟିକିନି ଚାଲବ, ହିଟି ପଡ଼ବାର୍ ଫୁଲ୍ ଚାନ୍ସ ଅଛି। ହିଟି ପଡ଼ବ କେତେବେଲେ ସୋର୍ ବି ନି ହୁଅ। କହି ଦଉଛେଁ ଭାଇ ମୁଇଁ ତମକେ, ଇଟା ଧ୍ୟାନ ରଖିଥିବ ଗୁଟେ କଥା। ବାଦଲ ପାଗର ନଜାରା କେନ୍ତା ଦିଶୁଛେ ଦେଖି ପାରୁଥିବ। ଏଛେନ୍କା ପାଏନ୍ ଛାଡ଼ିଥିଲା, ଏଛେନ୍ ଫେର୍ ଷ୍ଟାର୍ଟ ହେଇଗଲାନ। ଜଲ୍ଦି ଜଲ୍ଦି ମତେ ଯିବାର୍କେ ପଡ଼ବା ମୋର୍ ମାଉସୀ ଘରକେ ଆର୍ ଭାଞ୍ଜି ଘରନ ପାର୍ସଲ ଦେବାର୍ ଅଛେ ଝୁରି। ମୁଇଁ ବାହାରିଲି କି ଭାଇ, ଫେର୍ କେ ପାଏନ୍ ବର୍ଷିଲା, ଫେର୍ ବର୍ଷିଲା ବେଲେ ଫେର୍ ବାଟେ ଇଟା ଅଟକି ଦେଇଛେଁ, ଦେଖି ପାରୁଥିବ ଏଛେନ୍। ଫେର୍ ବସ୍ଟା ବୃଷ୍ଟିପାତ ଦେଖୁଛ କେନ୍ତା ଗେଟଅପ୍ରେ ଅଛେ ଭିଡ଼ି ଭୁଡ଼ା କରି। ଆଉ ପାଏନ୍ ବର୍ଷୁଛେ ରେ ବା, ମରିଗଲି ମୁଇଁ, ଇଟା କେନ୍ତା କରସି? ତ ଏଛେନ୍କା ପହଞ୍ଚି ଆଇଲିନ ଘରକେ ମୁଇଁ। ଆଏବାର୍ ବାଟେ ତ ବର୍ଷା ବହୁତ ହେଲା, ଜୋରସୋର ହେଲା ବେଲେ ପୁରା ଭିଜି ଗଲି। ତ ଆଜିର ଭିଡିଓ ଏତ୍କି ଥିଲା, ରଖୁଛେଁ, ବାଏ ବାଏ, ଟାଟା।